ଗାଇସ୍ ଦେଖ, ଫାଇନାଲି ଆମେ ପୁରା ସ୍ୱର୍ଗ ଉପରେ। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूँ। ଅଛୁ ଏଇଟା। ସ୍ୱର୍ଗ ଉପରକେ ଆଇବାର ମାହୋଲଟା ଏଇଟା ଦେଖିନିଅ। କେନ୍ତା ମାହୋଲ ଅଛେ ଯେ, ଅନ୍ଧାର ଦିଶୁଛେ। ହେଲେ ଆମର ମୁହଁ ଥି ଖରା ପଡୁଛେ, ଦେଖ, ଦେଖି ନାଇଁ ହେବାର୍। ମୁହଁ ଶୁଖି ଗଲାନ, ଆଜି ସେରକେଟେଇ ଗଲାନ ମୋର୍ ମୁହଁ। मस्त जोक मारा रे, या हंस रे हलकट हंस। ମୁହଁ ବି ଏଇଟା ଦେଖ। ଏକରେ ସଂକ୍ରାନ୍ତି ଉପାସ କରୁଛେଁ ବୋଲେ ଆର୍ ଟିକେ ବଡ଼େ ଝାଉଁଲି ଗଲିନ ମୁଇଁ। ଆର୍ ଖରାଟା ମୁହେଁ ରଟ୍ କରୁଛେ। ଆର୍ ଇଆଡ଼କେ ଦେଖ ଗାଇସ୍, କେନ୍ତା ଅନ୍ଧାର ଦିଶୁଛେ ଯେ, ସତେ ଏନ୍ତା ରାତିର୍ 12-1 ବାଜିଛେ ଭଲିଆ ଦିଶୁଛେ। ଏ ଦେଖ। ହେଲା। ଏଠାନେ ଆମର ଗାଡ଼ି ପାର୍କିଂ କରିଥିଲୁ, ବାକି ଆମର ଗାଡ଼ି ନାଇଁ ଦିଶବାର୍, କିଏ ନେଇଗଲା ବାଗିର। नहीं, झूठ बोल रहा है। ମତେ ଲାଗୁଛେ ଏଇଟା, କାଏଁ କି ଆମର ବାଇକ୍ ନାଇଁ, ବୋଲେ କିଏ ନେଇଗଲା କି ହଜିଗଲା ଭଲିଆ ଲାଗୁଛେ ମତେ ଏଇଟା। ଏଇଟା ଆମେ 2-3 ଲକ୍ଷ ଫୁଟ ଉପରେ ଏଇଟା ଆମେ ଠାଡ଼ ହେଇଛୁ। ତମର ଜିନ୍ଦଗି ଭର କିଏ ଆରବ ନାଇଁ 2-3 ଲକ୍ଷ ଫୁଟର ଉପରେ, ଲେକିନ୍ ଆମେ ବୋଲିକି ରହିଯାଇଛୁ। ଦେଖ। ओवर एक्टिंग करता है साला, ओवर एक्टिंग की औलाद। तेरे को बराबर होता नहीं क्या बोलने को? चले, एक काम कर, 200 रुपए दे और 50 रुपए काट ओवर एक्टिंग के वजह। ତିନି ଏଇଟା। ହଁ, ହେଇଯାଉଛେ। ଏଇଟା ତାହେଲେ 40 ଫୁଟ ହେଇଥିବ। ନା, ଏଇଟା 50 ଫୁଟ ଅଛେ। ଏଇଟା 40 ଫୁଟ। ହଁ, ହେଟା 50 ଫୁଟ। ଏ ଦେଖ, ଏଇଟା 50 ଫୁଟର ପୋଖରୀଟେ ଅଛେ। ଏଇଟା 50 ଫୁଟର ପୋଖରୀ। ଆର୍ ଆମେ ବୋଲେ 3-4 ଲକ୍ଷ ଫୁଟର ଉପରେ ଅଛୁ। ସେତୁଲେ ଦେଖ, କୌଣସି ଆଡ଼େ କିଛି ନାଇଁ ଦିଶବାର୍। ଇଟା ହେଲା ସେ ପୋଖରୀଟା, 3 ଲକ୍ଷ ଫୁଟର ପୋଖରୀ ଯେନ୍ଟା ବୋଲୁଥିଲି। आपको देखा माने तो देख।